ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଇଟା ହଉଛେ ସକାଲର୍ ଟାଇମ୍, ଆଉ ଟାଇମ୍ 5 ବାଜିଛେ। ଆଇମା ଆଜକା ଘର୍ ଯାଉଛେ, ଘର୍ ବେଲେ ଝାରସୁଗୁଡ଼ା ଯାଉଛେ ଫ୍ଲାଇଟ୍ରେ। ଆଉ ସମସ୍ତେ 4 ବଜେ ଉଠି ଯାଇଥିଲୁ, ନିନି ବି ସେ ଟାଇମ୍ ଥି ଉଠି ଯାଇଥିଲା। ଆଇମା ବ୍ରସ୍ ଫ୍ରସ୍ କରି କରି, ସକାଲୁ ତ ନି ଗାଧି, ଗଲେ ଗାଧବି କହେଲା, ତ ବ୍ରସ୍ ଫ୍ରସ୍ କରି ସେ ରେଡ଼ି ହେଇଯାଇଥିଲା। ଆର୍ ଦେଖୁନ୍, ନିନି କେତେ ବଢ଼ିଆ ତାର୍ ସାଙ୍ଗେ ଲାଷ୍ଟ ଟାଇମ୍ କହିକରି କେତେ ସେ ବି ଉଠିକରି ତାର୍ ସାଙ୍ଗେ ଟିକେ ଗେଲ ହଉଥିଲା ଆଉ ହସୁଥିଲା। ଆଉ ଆଇମା ଇଟା ଚକେଲ୍ ବନେଇ ଦେଇଥିଲେ ଆଉ ଚାହା ବନେଇ ଦେଇଥିଲେ। ଆଇମା ଖାଇକରି ରେଡ଼ି ହେଇଯାଇଥିଲା। ଚାଲୁନ୍ ଦେଖମା ଘରୁ ଏୟାରପୋର୍ଟକେ ଆଉ ଏୟାରପୋର୍ଟନୁ ଘରକେ କେନ୍ତା ଗଲେ ଯେ। ଆଉ ଏଟା ଦେଖୁନ୍, ମେଟ୍ରୋ ଷ୍ଟେସନକେ ପହଞ୍ଚି ଗଲେ, ଦୁଇ ଜଣ ଭିତରକେ ତ ଏଣ୍ଟ୍ରି କରି ପକାଲେ। ଆଉ ଯାଉଛନ୍ ଏଟା ଲିଫ୍ଟରେ। ଜାଲାହାଲି ଷ୍ଟେସନ ଏଟା ଥିଲା, ମେଟ୍ରୋ ଷ୍ଟେସନ। ମେଟ୍ରୋ ଷ୍ଟେସନକେ ତ ପହଞ୍ଚି ଗଲେ। ଆଉ ମେଟ୍ରୋନୁ ବାହାରି ଗଲା ପରେ ଇଟା ମେଜେଷ୍ଟିକ୍ ବସ୍ ଷ୍ଟେସନ ଏ, ଯେନ୍ଟା କି ବହୁତ ବଡ଼ ବସ୍ ଷ୍ଟେସନ ଏ, ତାକେ କେମ୍ପଗୌଡ଼ା ଷ୍ଟେସନ ବୋଲି କୁହାଯାଏସି। ଇନୁ ସବୁ ଜାଗାକେ ବସ୍ ଯିବାର ଆସବାର କରସି। ଆଉ ଇ ଜାଗାରୁ ଡାଇରେକ୍ଟ ବସ୍ ଏୟାରପୋର୍ଟ ଯାକର ବି ଅଛେ, ତ ଇନୁ ଡାଇରେକ୍ଟ ବସ୍ରେ ଏୟାରପୋର୍ଟକେ ଯାଉଛନ୍। ସକାଲର୍ ଟାଇମ୍ ଥିଲା, ସେତେବେଲର୍ ଟାଇମ୍ ହେଇଥିଲା 6:30। ଆଉ ଦେଖୁନ୍ କେନ୍ତା ସକାଲେ ଭିଉ ଅଛି ବେଙ୍ଗଲୋରର, ସୁନ୍ଦର ସୁନ୍ଦର ପରିବେଶରେ, ଥଣ୍ଡା ଲାଗୁଥିଲା ସେ ଟାଇମ୍କେ। ଆଉ ଦେଖୁନ୍, ଏଟା ବସ୍ରେ ଯାଉଥିଲେ ଆଉ ଫ୍ଲାଏଓଭର ଦେଇକରି ଯାଉଛନ୍। ବହୁତ ବଢ଼ିଆ ଭିଉ ଆଉଥିଲା। ଆଇମା ଏଟା ଫାର୍ଷ୍ଟ ଟାଇମ୍ ଏଟା ବସ୍ରେ ଯାଉଥିଲା, ତ ତାକେ ସବୁ ଜାଗା ବତଉଥିଲେ କି କେନ୍ଟା କେନ୍ ଜାଗା, କେନ୍ ଆଡ଼କେ ଆମେ ଯାଉଛୁଁ, କେତେ ଟାଇମ୍ ଲାଗ୍ବା ଆଇମାକେ ବତଉଥିଲେ। ଆଉ ଆଇମା ବି ସବୁ ଜାଗାକେ ଦେଖୁଥିଲା। ଆର୍ ଦେଖୁନ୍, ବଡ଼ ବଡ଼ ବିଲ୍ଡିଂ ମାନେ ଅଛି ସବୁ। ଦେଖୁନ୍, ଦେଖୁନ୍, ଇଟା ହେଲା ଇଣ୍ଡିଆନ୍ ଏୟାରଫୋର୍ସର ମେନ୍ ଗେଟ୍, ଆଉ ଇଟା ତାର୍ କ୍ୱାର୍ଟର ମାନେ ଧୀରେ ଧୀରେ ଲାଗିଛେ। ଆଉ ଇଟା ବସ୍ ଷ୍ଟପ୍ ଏ, ଯେହେତୁ ସବୁ ବସ୍ ଇନେ ରହେସି। ଏନେ ଏୟାରଫୋର୍ସର ସେଟା କ୍ୱାର୍ଟର ମାନେ ଅଛି, ଇଟା ଲମିଛେ, ତାର୍ ବାଉଣ୍ଡ୍ରି ଏ, କେତେ ବଢ଼ିଆ ଦେଖାଯାଉଛେ ଦେଖୁନ୍। ଇଟା ହଉଛେ ହବ୍ବାଲ ବ୍ରିଜ୍, ଆଉ ଇଟା ଫ୍ଲାଏଓଭରରୁ ଯେହେତୁ ଯାଉଛନ୍, ତା ତଲ ରାସ୍ତାଟା ହଉଛେ ୟେଲେଙ୍କା ବି କନେକ୍ଟ ହେଇଛେ, ମାରଥାଲିକେ ବି କନେକ୍ଟ ହେଇଛେ, ଆଉ ମେନ୍ ସିଟିକେ ବି ଯାଉଛେ। ଆଉ ବସ୍ ଭିତର ଭିଉ ଦେଖୁନ୍, ବସ୍ଟା ଖାଲି ଥିଲା, ବହୁତ କମ୍ ଲୋକ୍ ଥିଲେ। ଆଉ ଆଇମାକେ ସବୁ ଜାଗା ଦେଖଉଥିଲେ, ବଡ଼ ବଡ଼ ବିଲ୍ଡିଂ ମାନେ ଅଛେ, ଗଛ୍ ମାନେ ଅଛେ, କେନ୍ତା ପ୍ରକାର ସଫା ସୁତରା ଅଛେ। ଆଉ ଦେଖୁନ୍, ଏସ୍ଟାର CMI hospital ଏ, ଯେନ୍ଥିକେ ଆମର ବହୁତ କିଛି ଗଭର୍ନମେଣ୍ଟ ହସ୍ପିଟାଲ ମାନେ ସେଥି ଯୁଡ଼ି ହେଇକରି ଅଛେ। ଯେନ୍ ଯେନ୍ ମାନେ ଗଭର୍ନମେଣ୍ଟ ସର୍ଭିସ କରୁଛନ୍ ତ ସେନକା ସେମାନେ ଟ୍ରିଟମେଣ୍ଟ କରସନ୍। ଆଉ ଦେଖୁନ୍, ବହୁତ ବଢ଼ିଆ ନଜାରା ଥିସି, ଗଛ୍ ପତର୍ ଭରି ରହିଛେ। ଆମର୍ ଆଡ଼େ କାଏଁ କି ଗଛ୍ ପତର୍ ଥିଲେ ବି ଗଛ୍ ପତର୍ ଏବେ ବହୁତ ମାଧ୍ୟମରେ ଫ୍ୟାକ୍ଟ୍ରି ବନା ଯାଉଛେ, କଟା ଯାଉଛେ, ଲେକିନ୍ ନାଇଁ, ଏତେ ବଡ଼୍ ସହର୍ ହୋଇକରି ବି ଇନେ କେତେ ଗଛ୍ ପତର୍ ଅଛେ। ଯେତେ ବିଲ୍ଡିଂ ଥାଉ, ଯେତେ ଇଏ ଥାଉ, ସେ ଘରେ ନିହାତି ଗଛ୍ ଗୁଟେ ଦୁଇଟା ଥିବା। ଆଉ କେତେ ବଢ଼ିଆ ରାସ୍ତା ବି, ଏତେ ସଫା ସୁତରା ସକାଲ ଟାଇମ୍। ଆଉ ଆଇମା ଦେଖି ଦେଖି ସବୁ କିଛି ପଚରୁଥିଲା। ଆଉ ଆମର୍ ଦେଖାଯିବା ତ ଝାରସୁଗୁଡ଼ାରେ ଯେନ୍ତେ ପଲ୍ୟୁସନ୍ ଧୀରେ ଧୀରେ ବଢୁଛେ, ବେଙ୍ଗଲୋରର ସେ ଜାଗା ମାନେ ଏତେ ସଫା ସୁତରା, ଏତେ ବଡ଼୍ ସିଟି ହେଇକରି ବି ବହୁତ ବଢ଼ିଆ ଅଛେ ବୋଲିକରି ସେ କହୁଥିଲା। ଦେଖୁନ୍, ଦେଖୁନ୍, କଥାବାର୍ତ୍ତା ହେଉ ହେଉନ୍ ଆମର୍ ଯେନ୍ BSF ଅଛେ, BSFର ଇଟା ବାଉଣ୍ଡ୍ରି ଆସିଗଲାନ। ଆର୍ ଲେଖା ହେଇଛେ ଦେଖୁନ୍, BSFର ଇଟା ହଉଛେ ମେନ୍ ଗେଟ୍ ଆସିଗଲା, ବର୍ଡର ସିକ୍ୟୁରିଟି ଫୋର୍ସର। ଇଟା ଦେଖୁନ୍, ଇନେ ଟ୍ରେନିଂ ନେସନ୍ ଲେଖା ହେଇଛେ ବଡ଼ ବଡ଼ ଏଥି BSF Bengaluru ବୋଲିକରି। ଆଉ ଇଟା ତାର୍ ବାଉଣ୍ଡ୍ରି ଲାଗିଛେ। ଆଉ ଗୁଟେ କଥା ଦେଖୁନ୍, ଇ ଯେନ୍ ଲାଗିଛେ ବାଉଣ୍ଡ୍ରି, ଇଟା ହଉଛେ ଆମର୍ ଇଣ୍ଡିଆନ୍ ଏୟାରଫୋର୍ସ ୟେଲେଙ୍କାର ଯେନ୍ ନୂଆ କରି ଯେନ୍ ମାନେ ପାଇଲଟ୍ ଟ୍ରେନିଂ କରୁଛନ୍, ଫାଷ୍ଟ କରି ଇନେ ହିଁ ଟ୍ରେନିଂ ନେସନ୍। ଆର୍ ତାର୍ ସବୁ କିଛି କ୍ୱାର୍ଟର ଏରିଆ ଇଟା ସବୁ କିଛି ଲାଗିଛେ। ଆର୍ ଲେଖା ହେଇଛେ ଦେଖୁନ୍, ଇଣ୍ଡିଆନ୍ ଏୟାରଫୋର୍ସ ୟେଲେଙ୍କା ବୋଲିକରି। ଏବେ ଇଟା ଆଇ ନାତି ବସ୍ ଭିତରେ ଏଟା ସେଲଫି ନଉଥିଲେ। ଆଉ କାଣା କରବି ଆଉ, ବସି ବସି କେତେ କାଣା କଥା ଲାଗବେ କହେଲେ। ଆଉ ଏଟା ଦେଖୁନ୍ ଯେ ଏୟାରପୋର୍ଟର କ୍ୟାମ୍ପସ୍ ଭିତରକେ ଗଲେ ବଢ଼ିଆ ଭିଉ ଅଛେ ଦେଖୁନ୍। ଇ ଭିତର ଆଡ଼ୁ ବସ୍ ମାନେ ପୁରା ଡାଇରେକ୍ଟ ସେନିକେ ପହଞ୍ଚିସି। ଆର୍ ଲେଖା ହେଇଛେ ସବୁ କିଛି ଦେଖୁନ୍। ନଜାରାଟା ଲେକିନ୍ ବହୁତ ବଢ଼ିଆ ଲାଗ୍ସି। ଆଇମା ଏକ୍ସାଇଟେଡ୍ ଥିଲା ଘରକେ ଯିବାର୍ ଲାଗି, ଦୁଃଖ ବି ଲାଗୁଥିଲା ଆମକୁ ଛାଡ଼ି ଯିବାର୍ ଲାଗି। ବାକି କାଏଁ କରବେ, ଘର୍ ତ ଯେବେ ହେଲେ ଯିବାର୍ ଲାଗି ପଡ଼ବା ନା। ଆଉ ତାକେ ବସ୍ ପୁରା ଯାଉଛେ, ମେନ୍ ଗେଟ୍ ଯାକର୍ ବସ୍ ଯିବା ଦେଖୁନ୍। ଇ ଭିତରେ ଏଟା ସେଲ୍ଫ ପେଟ୍ରୋଲ ପମ୍ପ ବି ଅଛେ। ଆଇମାର ଫ୍ଲାଇଟ୍ ଟାଇମ୍ଟା ଥିଲା 10:10ରେ, ଆଉ ଘରୁ ଯେହେତୁ ଏୟାରପୋର୍ଟଟା ବହୁତ ଦୂରେ ଅଛେ, କେତେ 50 କିଲୋମିଟର ହେବା, ଆଉ 2 ଘଣ୍ଟା ଆଗରୁ ଏୟାରପୋର୍ଟକେ ଏଣ୍ଟ୍ରି କରବାର୍ ଲାଗି ପଡ଼୍ସି, ଚେକିନ୍ ଫେକିନ୍ ହେବାର୍ ଲାଗି ସବୁ ଆଗରୁ ପହଞ୍ଚିବାର୍ ଲାଗି ପଡ଼୍ସି। ସେଥିଲାଗି ବୋଲି ସେମାନେ ଘରୁ 5 ବଜୁ ବାହାରିଥିଲେ। ଆଉ ଦେଖୁନ୍, ଦେଖୁନ୍, ଏବେ ପହଞ୍ଚି ଯିମା ମେନ୍ ଗେଟ୍କେ। VIP ଲାଗି ଅଲଗା ରାସ୍ତା ଅଛେ, ଆଉ ବସ୍ ମାନଙ୍କର୍ ଲାଗି ବି ଅଲଗା ରାସ୍ତା, ଆଉ କାର୍ ମାନଙ୍କର୍ ଲାଗି ବି ଅଲଗା ରାସ୍ତା ଅଛେ। ସବୁ କିଛି ସେପାରେଟ୍ କରାଯାଇଛେ। ଉପରୁ ଯେହେତୁ ଯାଉଛନ୍, ଦେଖୁନ୍ ତଲର୍ ଭିଉଟା, ତଲେ ବି ସେନେ ଯିବାର୍ ଲାଗି ରାସ୍ତା ଅଛେ। ଆଉ ଦେଖୁନ୍, ଦେଖୁନ୍, ପହଞ୍ଚି ଗଲାନ ମେନ୍ ଗେଟ୍ଟା। ବସ୍ ଯାଇକରି ସିଧା ଫ୍ରଣ୍ଟ ନେ ରହେବା। ଆଉ ଦେଖୁନ୍, ବସ୍ ମାନେ ରହେଲାନ, ଆଉ ଆମର୍ ବସ୍ଟା ଯାଉଛେ। ଏବେ ସେ ବସ୍ଟା ସେନେ ରହେବା, ପୁରା ଫ୍ରଣ୍ଟ ନିକେ ଯିବା ମେନ୍ ଗେଟ୍ର। ଆଉ ଇଟା ଆପଣ ଦେଖିପାରୁଥିବେ ଯେ ଏଡ଼େ ବଡ଼ଟା ଇଟା ହଉଛେ କେମ୍ପେଗୌଡ଼ା ଇଣ୍ଟରନ୍ୟାସନାଲ୍ ଏୟାରପୋର୍ଟ। ଇନୁ ଦେଶ୍ ବିଦେଶ୍କେ ସବୁଆଡ଼େ ଯିସି। ଆଉ ଦେଖୁନ୍, ଆଇମା ଇଟା ଯାଉଛେ, ଯେହେତୁ ଟାଇମ୍ ହେଇଯିବା ବୋଲିକରି ଆଇମା ଟିକେ ଜଲ୍ଦି ଜଲ୍ଦିରେ ଅଛେ। ସେ ଟାଇମ୍ଟା 8 ବଜିଥିଲାନ, ଯେହେତୁ 8:30ରୁ ଚେକିନ୍ ହେବାର୍ ଥିଲା। ଦେଖୁନ୍ କେତେ ବଢ଼ିଆ, କେଡ଼େ ବଡ଼୍ ଏୟାରପୋର୍ଟ ଦେଖୁନ୍। ଆଉ ଦେଖୁନ୍, ଇଟା ସମସ୍ତେ ଲୋକମାନେ ଯାଉଛନ୍, ଆଉ ଗାଡ଼ି ମାନଙ୍କର୍ ଲାଗି ସବୁ ଅଲଗା ଅଲଗା ଯିବାର୍ ଲାଗି ସେପାରେଟ୍ ସବୁ ବ୍ୟବସ୍ଥା କରାଯାଇଛେ। ଆଉ ସିକ୍ୟୁରିଟି ମାନେ ବି ସେ ଟାଇମ୍ରେ ସମସ୍ତଙ୍କୁ ଗାଇଡ୍ କରୁଥିଲେ। ଯେହେତୁ ଆଇମା ପଲେଇ ଯାଉଥିଲା, ସେଥିଲାଗି ବୋଲି ଦୁହି ଜଣ ଆଇ ନାତି ଟିକେ ଫଟୋ ଉଠା ଉଠି ହେଲେ, ବାହାରେ ସେଲଫି ନେଲେ, ଆଉ ଭିଡିଓ ଫିଡିଓ ସବୁ କରିଛନ୍, ଆଇମାର ଗୁଟେ ମେମୋରି ରହେବା ବୋଲିକରି। ଦେଖୁନ୍, ଆଇମା ବି ଖୁସି ଥିଲା। ଆଇମାକେ ହ୍ୱିଲ୍ ଚେୟାର ଯେହେତୁ ବ୍ୟବସ୍ଥା କରାଯାଇଥିଲା, ତାକେ ଗେଟ୍ ବାହାରୁ ହିଁ ହ୍ୱିଲ୍ ଚେୟାରରେ ଆଇମାକେ ନେବାର ବ୍ୟବସ୍ଥା କରାଯାଇଥିଲା। ସେ ଖୁସି ଥିଲା। ଆଇମାକେ କହିଲି କି, "ଧର୍ ତ ଚଷମା ଗୁଟେ ପିନ୍ଧ, ମୁଇଁ ତୋର୍ ଫଟୋଟେ ଉଠାବି" ବେଲେ ଆଇମା ଲାଜେଇ ହଉଥିଲା, ଆଉ ବାକି ଫିର୍ ବି ଚଷମାଟା ପିନ୍ଧଲା। ଦେଖୁନ୍ କେତେ ବଡ଼୍ ଏୟାରପୋର୍ଟ ଏ। ସବୁ ଲେଖା ହେଇଛେ ଦେଖୁନ୍, କେନ୍ ଆଡ଼େ କେନ୍ ଆଡ଼େ ଯିବାରଟା, ଇଏ କରବାରଟା, କେନ୍ଟା ଏଣ୍ଟ୍ରି ଗେଟ୍ ଏ, କେନ୍ଟା ଏକ୍ଜିଟ୍ ଗେଟ୍ ଏ, ସବୁ କିଛି ଲେଖା ହେଇଛେ ଦେଖୁନ୍। ଆଉ ଆଇମାକେ ଇନୁ ହ୍ୱିଲ୍ ଚେୟାରରେ ନେଇଯିବେ, ଯେହେତୁ ତାର୍ ଏଜ୍ ହେଲାନ 82, ଆଉ ଇ ବୟସରେ ତାକେ ଆମେ ଟିକେଟ୍ରେ ହିଁ ହ୍ୱିଲ୍ ଚେୟାର କରିଦେଇଥିଲୁ, ଆଇମାକେ ବାହାରୁ ହ୍ୱିଲ୍ ଚେୟାରରେ ନେଇଯିବେ। ଇଟା ଆଇମାର ବେଙ୍ଗଲୋରରେ ଲାଷ୍ଟ ୱିକ୍ ଥିଲା। ଫିର୍ କେବେ ଯଦି ଆଇମା ଆସ୍ବା ବେଲେ ତାର୍ ସାଙ୍ଗେ ଏନ୍ତା ହିଁ ଭଲ୍ ଭଲ୍ ମେମୋରି ମାନେ ଆପଣଙ୍କୁ ଆମେ ସେୟାର କରମୁ। ଆଇମା ଫ୍ଲାଇଟ୍ ଭିତରକେ ଇଟା ପଶଲାନ, ଆଉ ଘରୁ ଏୟାରପୋର୍ଟକେ କେନ୍ତା ଜର୍ଣ୍ଣି ଥିଲା ଯେ ଆପଣ କମେଣ୍ଟ ମାଧ୍ୟମରେ ଜଣାବେ। ବହୁତ ମାତ୍ରାରେ ଲାଇକ୍ କରବେ ଭିଡିଓଟାକେ। ଆପଣ ନୂଆ ଆସିଛନ୍ ବୋଲି ଚ୍ୟାନେଲକେ ସବସ୍କ୍ରାଇବ୍ କରବେ, ସେୟାର କରିଦେବେ ଆଉ ସପୋର୍ଟ କରବେ।